ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ହଉଛେ ମ୍ୟାରେଜ୍ ବ୍ଲଗ୍‌ର 2 ନମ୍ବର ପାର୍ଟ। ଯେଉଁମାନେ ମ୍ୟାରେଜ୍ ବ୍ଲଗ୍ ଦେଖିଛନ୍, ସେମାନେ ଜାଣିପାରିବେ, ଆଉ ଯେଉଁମାନେ ନାଇଁ ଦେଖଲାର୍, I କାର୍ଡ଼ରେ ଲିଙ୍କ୍ ଅଛି, ଦେଖିନେବେ। ଏଇଟା ଆମେ ରିଟର୍ନ କରୁଥିଲୁ, ଆଉ ରିଟର୍ନ କଲା ପରେ କିଛି ଭିଡ଼ିଓ କ୍ଲିପ୍ ମାନେ ଉଠେଇ ଦେଇଛେ। ଭିଡ଼ିଓରେ କଣ୍ଟିନ୍ୟୁ ରହନ୍, ବହୁତ ଭଲ ଲାଗ୍ବା, ବହୁତ ମଜା ବି କରିଛୁଁ, ବହୁତ ଭଲ୍ ଭଲ୍ ଜିନିଷ୍ ବି ଦେଖେଇଛେ। ଏୟାରପୋର୍ଟ ଦେଖମା, ତାଲ୍ ଖାଇମା, ଭିଡ଼ିଓରେ କଣ୍ଟିନ୍ୟୁ ରହନ୍। ଏଇଟା ବେଶୀ ଖରା ହଉଥିଲା କି ବାଟରେ ଗୋଟେ ଦୋକାନରେ ରହିଗଲୁ ଆଉ ପାଣି ପିଉଥିଲୁ ରାକେଶ ଭାଇ ଆର୍ ମୋର୍। ଚାଲନ୍, ଭିଡ଼ିଓରେ କଣ୍ଟିନ୍ୟୁ ରହନ୍। ଘରକେ ଗଲେ ଦେଖମା। ହଉ। ଏବେ ଚାଲନ୍ ଦେଖମା ଆମର ଉତ୍କେଲାର ଏୟାରପୋର୍ଟ। ଚାଲନ୍, ଯଦି ଆଲାଉଡ଼ ଥିବ ତ ଦେଖେଇବି, ନହେଲେ ତ ଦେଖେଇ ହେବନି। ହଉ ଚାଲନ୍, ଯିମା ଉତ୍କେଲା ଏୟାରପୋର୍ଟ ଦେଖମା। ଏଇଟା ହେଲା ଏଣ୍ଟ୍ରି ଗେଟ୍। ଭିତରକୁ ତ ଯାଇ ହେବନି, କିଏ ବି ଦେଖା ଯାଉନାହାନ୍ତି ଏଠି। ମାନେ ବିନା ପରମିସନରେ ତ ଯାଇ ହେବନି ଭିତରକୁ। ଯାହା ଏତ୍କି ଏକା ଦେଖି ପାରଲୁ ଆଉ। ଚାଲନ୍ ଦେଖନ୍। ଏଇ ଗେଟ୍‌ଟା ଆଗରୁ ବୋଧେ ଏଠି ଗେଟ୍ ଥିଲା, ଏବେ ବନ୍ଦ ହେଇଯାଇଛି। ଚାଲନ୍ ଆଜି ତାଲ୍ ଖାଇମା। ଚାଲନ୍, କେନ୍ତା କିନା କାଢୁଛନ୍, ଆପଣମାନକେ ଦେଖେଇବି। ଦେଖନ୍ କେନ୍ତା କିନା କାଢୁଛନ୍। ଆମେ ରେଟ୍ ପଚରାଲୁ ଯେ 10 ଟଙ୍କାକେ ତିନିଟା ପରେ, 10 ଟଙ୍କାକେ ତିନିଟା ଦଉଛନ୍। ଆର୍ ଫୋନ୍‌ପେ ୟୁଜ୍ ନାଇଁ କରେ। 20, 30 ବି ଫୋନ୍‌ପେ କରିଦେବେ। ନାଇଁ। 20 ଟଙ୍କା ଦିଅ ବାବୁ, ହଁ? ହଁ? 20 ଦିଅ। ଦେ ତ। ତ ଦୁଇ ଭାଇ ନା ଉଡ଼ା। ଆମେ ଚେଞ୍ଜ କରି ଆସିବା। ଠିକ୍ ଅଛି, ହବ ନାଇଁ? ହଁ, ହଁ, ଅଛି। ଖାଉ, ହେ, ମୁଇଁ ଗୋଟେ ଜାଗା ବି। ଇନ ରଖିଦେଇଛି। ଏ ବା, ରଖିଦେ ତାର ବାନ୍ଧି କରି। ଆଉ ହାତ କାଣା ହେଲା? ଉଡ଼ିଥିଲି। ଉଡ଼ି ଯାଇଥିଲା? ହଁ, ହଁ। କେବେ ଛୋଟ ବେଲେ? ହଁ। ହଁ, ହଁ। ଏନ୍ତିଟା ହେଇଟା ନି କା। ହଁ, ବାହାରିବା। ସହଜ ବାହାରିବା ତ। ବାହାରିବା ଏନ୍ତି। ହଁ। ଚେକ୍ କରି। ହଁ? ଚେକ୍ କରି। ଏ ଦେଖ, ଏଇ ସାନ୍‌ଟା ବାହାରିସି ବୋଲେ। ସାନ୍‌ଟା ଗୋଟେ ଦେଇଦେବ, ଆଡ଼େ ଦେଖେଇ ଦେବ। ଦେଖ, ରାକେଶ ଭାଇ ଗଦା। ହଁ। ଭାଉ ନାଇଁ କରବ ହେଲା। ବାଜିଛି ଭାଇଟା। ଦେଖନ୍, ଭାଇମାନେ ପୁରା କାଢୁଛନ୍, ତାଲ୍ କାଢୁଛନ୍। ବଢ଼ିଆ କିନା କାଢୁଛନ୍। ଅତି ସୁନ୍ଦର। ଖରାରେ ବସିକିନା। ଖରା ହଉଛି ଯେ ଛାଇରେ ବସିକିନା। ହଁ, ଛାଇରେ ବସିଛନ୍। This is ତାଲ। ତାଲ। ଆପଣ ଖାଇଙ୍କି? ଖାଇ, କଣ ଖାଇ, କଣ ଖାଇ? कैसा लगे जरा? ପୁରା ମିଠା। ମସ୍ତ ଲାଗୁଛେ। ଭାଇମାନେ ଦେଖୁନ୍ କେନ୍ତା କାଢୁଛନ୍ ତାଲକେ। ଭାଇକେ ପଚରାମା କେନ୍ତା କିନା ଚଢ଼ସନ୍ ତାଲ ଗଛକେ। କେନ୍ତା କିନା ଚଢ଼ସ ଭାଇ ତାଲ ଗଛକେ? ଏ ସରଲି କରି। ସରଲି କିନା? ହଏ। ପୁରା। ତମେ ଚଢ଼ି ପାରସ? ହଁ। ମୁଇଁ ବି ଚଢ଼ସି। ନାଇଁ, ଆପଣ ବି ଚଢ଼ସନ୍ କି? ହଁ, ମୁଇଁ ବି ଚଢ଼ସି। ହଁ। ସରଲି କିନା? ସରଲି କିନା? ହଏ। ଆଜି କେତେ ଟଙ୍କା ବିକଲ? 350। 350। ହଁ। ଦିନକେ କେତେ ଟଙ୍କା ହେସି? କେତେ ଟଙ୍କା? ବେଶୀ ନାଇଁ ଆଜ୍ଞା। ଲାଷ୍ଟ କେତେ ବିକିଛ? ବେଶୀ ନାଇଁ। କେତେ ତକ୍ ତମେ ବିକିଛ? 1000। 1000। ହଁ। ବହୁତ ବଢ଼ିଆ। ଆମର୍ ନା ଆଜ୍ଞା, ବସ୍ ମାନେ ବି ଥେବସନ୍। ତମର୍ ନାଁ କାଣା କହିଦିଅ? ଦୁର୍ଯ୍ୟୋଧନ। ଆଉ ତମର୍ ନାଁ ଭାଇ, ଛୋଟ ଭାଇ? ତମର୍ ନାଁ କାଣା? ମଲୟ। ମଲୟ। ମଲୟ ଭାଇ। ହଁ। ଆର୍ ମୋର୍ ନାଁ ରାକେଶ। ଭାଇ ନାଁ ରାକେଶ। ଭାଇକେ ତ ରାକେଶ। ଠିକ୍ ଅଛେ। ଦେଖୁନ୍। ଆର୍ ଆସ୍ମୁ ଆମେ। ହ୍ୟାଲୋ ଗାଇଜ୍, ଇନା ଖାଇ ଆସବେ ତାଲ ଇନା ପୁରା। ଭାଇମାନେ ଆସନ୍, କିଏ ଅଛନ୍ ଭବାନୀପାଟଣାରୁ, କିଏ ଯଦି ଟିକେ ସିଙ୍ଗା ଟ୍ରାଭେଲ୍ କରୁଛନ୍ ବୋଇଲେ ବାଟରେ ଅଛନ୍ ଭାଇମାନେ, ବାଟରେ ତାଙ୍କର ପାଖେ ତାଲ ଖାଇବେ। ଦେଖୁନ୍, ଦେଖିଛନ୍ ଭାଇମାନେ। ଆର୍ ଆମର ଭିଡ଼ିଓ ଯଦି ଚାଞ୍ଚେର ପାଖେ ତ, ଚାଞ୍ଚେର ପାଖେ ତାଲ ଖାଇବେ ଭାଇମାନଙ୍କର ପାଖେ ଆସନ୍ ସବୁ। ହଉ। ଏକ୍ସଟ୍ରା ଗୋଟେ ନେବେ। ହାଇ ଫ୍ରେଣ୍ଡସ୍, ଏବେ ଆସିଗଲେ ଭୋଜି ଖାଇକିନା। ଏଇଟା ତାଲ ଦେଖ, ତାଲ ଆଣି ଦେଇଥିଲେ, ଖାଉଛି ତାଲ, ବହୁତ ଟେଷ୍ଟି ଲାଗେ। ବହୁତ ଟେଷ୍ଟି ହେଇଛି ତାଲ। ପୁରା ୟମ୍ମି। ଆପଣଙ୍କ ଆଡ଼େ ମିଳିଲାନି କି ନାଇଁ, କମେଣ୍ଟରେ ନିଶ୍ଚୟ ଜଣେଇବେ। ଭିଡ଼ିଓକୁ ଏଣ୍ଡ କରିଦେଉଛୁ ନା, ଆଜିର ଭିଡ଼ିଓ ଏତିକି ଏଖା। ଦେଖା ହେବ ନେକ୍ସଟ ବ୍ଲଗ୍ରେ। ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିବେ, ସେୟାର କରିବେ। ବାଏ। ବାଏ।